ହାଇ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆମେ ବାହାରି ପରଲୁନ ଏଇଟା ଦୁର୍ଗା ପୂଜା ଦେଖି। ଚାଲୁନ୍ ଆମର୍ ସାଙ୍ଗେ ଦେଖି ଯିମା, ଆମର୍ ଆଡ଼େ କେନ୍ତା ହେଇଛେ ଦୁର୍ଗା ପୂଜା ମାନେ, ମେଢ଼ ମାନେ କେନ୍ତା କରିକିରି କରିଛନ୍ ଯେ, କେନ୍ ଡିଜାଇନ୍ ବନେଇଛନ୍, ଚାଲୁନ୍ ଦେଖମା। ଖାଲି ଦୁର୍ଗା ବସିକିରି ପୂଜା କରୁଥିଲେ। ହଁ, ସବୁ ସଜା ପୂଜା କରି ସବୁଆଡ଼େ କରସନ୍ ସେମାନେ। ଇଏ ନନ୍ଦପଡ଼ା। ହେଟା ନନ୍ଦପଡ଼ା। କେନ୍ତା ବଢ଼ିଆ ସଜେଇଛନ୍ ଦେଖ। ନା, ଏନ୍ତି କରି କରିଦେଲି ନା। ଇখানে ଜହ ବଢ଼ିଆ କରୁଛନ୍ କେଁ ରେ? ହଁ, ଏଇଟା ଭିତର ମାନେ ଜହ ବଢ଼ିଆ କରୁଛନ୍। ଏଇଟା ତ ଜହ ବଢ଼ିଆ ସଜେଇଛନ୍। କାଲି ଆମେ ବ୍ଲଗ୍ରେ ଦେଖିଲି, ପୁରା କେତେ ଗୁମ୍ଫା ହେଇଥିଲା, ସେ ଗୁମ୍ଫା।